ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ଆମେ ଯାଉଛୁଁ କିନି ଝୁଲା ମୁନା ଦେଖେ ତ ଜାନୁଥିବ, ବଜାର ହିଁ ଯାଉଛୁଁ। ଆଏଜ୍ କିନି ପୁରା ମାନେ ବିଜି ବାଲା ଡେ ଏ। କଲସ ବହି ଯିମା କାଏଁ ଯିମା, ମାଛ୍ ଆନବାର କ୍ୟାନସେଲ କରବାର ପଡ଼ବା। ଇ ତ ପହଲା ଖାଏ ନାଇଁ। ଆମର ଶୁକ୍ରବାର ବି ସୋମବାର ହେ, ସୋମବାର ବି ଶୁକ୍ରବାର ହେ। ଛାଡ଼ ଆମର କଥା। ଇ ତ ପହଲା ଖାଏ ନାଇଁ, ମାଛ୍ ଆନମୁ ବୋଲି ଆଶ କରି କରି ଆମେ ଯାଉଛୁଁ। ମାତ୍ର ଆଜ୍ କଲସ ବହିବାର ଅଛେ ଆମର ଗାଁ ତି ଲକ୍ଷ୍ମୀ ପୂଜାର, ହେଁ। ତ ମୁଇଁ ଭାବୁଛେଁ ମାନେ ବୁହି ଯିମି କି ନାଇଁ ଯିମି? ଯିବ। ଯିବ, ମୋବାଇଲ ଧରି ଦେବି ନା, ତମେ ଖାଲି ଯିବ। ଯିବା, କଲସ ବହି ଯିବାର ଥିଲେ ଇନେ ଫେର୍ ଶାଢ଼ୀ ପିନ୍ଧ, ଫେର୍ ଡ୍ରେସିଂ ପେଣ୍ଟିଂ ହୁଅ। ଇଥି ନାଇଁ ହେବୁ ନା, କାଁ ହେବା ନା? ସଭେ ଲୋକ୍ ହେନ୍ତା ବାହାରି। ଆମେ ତ ଦେଖଲା ନାଇଁ, ଲେକିନ୍ ହେଲେ କେନ୍ ଦେଖବା ତାଲିଆ ତକ ଯେ। ହଇ ରେ, ସେ ସୁଟର ପିନ୍ଧିକରି ଆସ୍ମି, ପିନ୍ଧିକରି ଆସ୍ମି ବୋଲିଥିଲି। ଗିଫ୍ଟ ଦେଲା ତା। ମୋଏ, ମୋଏ। ମୋଏ, ମୋଏ। ମୁଇଁ ବି ତାକର୍ ଲାଗି ଗୁଟେ ରଖିଛେଁ। ବେକାର ଖର୍ଚ୍ଚା ହେଲା ବୋଲଥିବେ ତାପରେ। ଏକ୍ଚୁଆଲି ଆମର ଇ ମାସେ କିନି ବହୁତ ଖର୍ଚ୍ଚା ହଉଛି। ଏନ୍ତା ଖାଲି ସୁଇଟର ଘିନାତି, ଖାଲି ସୁଇଟର ଘିନାତି ଏଖା କିନି ବହୁତ ଖର୍ଚ୍ଚା ହଉଛି। ଇ ମାସେ ସାୟଦ ଆମେ କିନି 4-5 ହଜାର ଟଙ୍କା ବହୁତ ହି ଖର୍ଚ୍ଚା କରିଦେଇଛୁ, ମାନେ ବିନା ଫୋକଟେ ଖର୍ଚ୍ଚା କରିଛୁ ବାଗି ଲାଗୁଛି ମତେ। ତ ମୋର୍ ପଛ୍ ସାଇଡ୍ ଦେଖି ପାରୁଥିବ କେତେ କୁହୁଡ଼ି ହେଇଛି ଯେ, ମାନେ ଆମେ ଆଗକେ ଯାଉଛୁଁ ଆର୍ ସେ କୁହୁଡ଼ି ଘୁଚତେଲ୍ ଯାଉଛେ, ଫିର୍ ପଛ୍ ଆଡ଼େ ସେ ଦେଖତେଲ୍ ଯାଉଛେ। ତ ଆଜ୍ ଆସ୍ବା ବଜାର ବାଲା ଭ୍ଲଗ୍। ଦେଖ କୁହୁଡ଼ି ଦେଖ, ନଦୀ ନା ଭଲ୍ ଲାଗବା ରେ। ଚାଲ ରିଲ୍ସ ବନାମା, ଫଟୋ ଘିଚି ହେମା। ଇସ୍। ଯିବାକେ ତ ମଝିଆ ମା ପଖାଲକେ ବନ୍ଦ କରିଦେଇଥିଲେ, ଆମେ ଉଇଲ୍ ଡାଲ୍ ଟିକେ ନା ମୁଇଁ ଖଡି କରି ଖାଇଦେମୁ। ଉଇଲ୍ ଡାଲ୍ ଖାଇସ ତ? ନାଇଁ, କାଲି ନାକେ ଶୁଙ୍ଗି। ବାଇଗଣ ଟିକେ ମିଶାମୁ, ଭଲ୍ ଲାଗବା। ଆର୍ ବରି ଟିକେ। ତ ଚାଲ ଫିର୍ ଯିମା। ଆଉ ଭିଡ଼ିଓ ଯଦି ଭଲ୍ ଲାଗବା କିନି ଲାଇକ୍ ଟିକେ କରିଦେଇଥିବେ। କମେଣ୍ଟ ବି କରିଦେବ ଏଖା, ଆରୁ କାଁ କହବାର୍ ଲାଗି ପଡ଼ବା କେଁ? ସବସ୍କ୍ରାଇବ୍ ନାଇଁ କରବେ। ହଁ, ଚଲବା, ସବସ୍କ୍ରାଇବ୍ ନାଇଁ କରଲେ ବି ଚଲବା। କରବେ, ଦେଖବେ ହିଁ ନାଇଁ। ତୁଇ ଚୁପ୍ ପଡ଼ିଥିବୁ ରେ, ଜାଣିଛୁ କି ନି? ତମର କଥା। ଖାଲି ଏନି ଟାଇମ୍ ବକ୍ ବକ୍ କରୁଥିସି, ସେଥିର୍ ନାଇଁ ଦେଖବେ। ତ ଯେନ୍ ମାନେ ମୋର୍ ଟାଇପ୍‌ର ଅଛନ୍ କିନି, ସେମାନେ ମୋର୍ ଟାଇପ୍‌ର ଭିଡ଼ିଓ ଦେଖିବେ। ଯେନ୍ ମାନେ ଗୁମସୁମ ଗୁମସୁମ ଥିସନ୍ କିନି, ମାନେ ଚୁପଚାପ ରହୁଥିସନ୍, ଲୋକର୍ ସାଙ୍ଗେ ମିଶନ୍ ନାଇଁ, ଖେଲନ୍ ନାଇଁ, ସେମାନେ ନାଇଁ ଦେଖନ୍। ବସ୍ ସେତ୍କି ହିଁ ଡିଫରେନ୍ସ ଆରୁ। ଗୁଟେ ଶବ୍ଦ ତି କହିଦେଇଥିଲେ ହେଇଥିତା ହୁନ୍ଦୁ ମୁହାଁ ମାନେ। ହୁନ୍ଦୁ ମୁହାଁ, ହୁନ୍ଦି ମୁହିଁ ମାନେ। ସରଲା। ଗୁଟେ ଶବ୍ଦ ତି ହେତ୍କି ସମୟ ଫିରାବାର କଥା ନା ପଡ଼େ ନା। ଆମେ ଚାରି ମୂର୍ତ୍ତି ଯାଉଛୁଁ, ଦେଖୁଛ କି ନି? ଏକ୍ଚୁଆଲି ଥଣ୍ଡା ଲାଗୁଛି ଖୁବ୍ ଟିକେ, ଜାଣିଛ? ଏ ଛି, ତମ ମାନେ ଗାଧୁଆ ଖୁରି ମାନେ। ଛି। ମୁଇଁ ତମ ମାନେ ସାଙ୍ଗେ ସାଙ୍ଗେ ଗାଧି ଗାଧି ଯିବି। ଏକ୍ଚୁଆଲି ସତ୍ କଥା କହବାର୍ ଲାଗି ଗଲେ କିନି ବଜାର ଯିବାଟା ତ ଗୁଟେ ବାହାନା ଏ, ବସ୍ ଖାଲି କିନି ଟିକେ ଟାଇମ୍ ପାସ୍ କରିକିରି ଆସବାଟା ଏ। ତ କୁହୁଡ଼ି କିନି ବହୁତ ଜାଗିଥିଲା, ତାର୍ ସାଙ୍ଗେ କିନି ବହୁତ ଥଣ୍ଡା ବି ଲାଗୁଥିଲା। ଏତ୍କି କୁହୁଡ଼ି ଭିତରେ କାଣା ଥଣ୍ଡା ନାଇଁ ଲାଗେ କେଁ କହ? ତ ହାବା ବି ଟିକେ ଟିକେ ଆସୁଥିଲା, ବାଦଲିଆ ବାଦଲିଆ ପାଗ୍ ଲାଗି। ତ ଇନ କିନି ଥଣ୍ଡା ଲାଗୁଥିଲା ବେଲକେ କିନି ଆର୍ କାଣା ଆମେ ଭିଡ଼ିଓ ଆର୍ କିଛି ନାଇଁ ବନାଲୁ, ସିଧା କଥାବାର୍ତ୍ତା ହେଇକରି ଆମେ ବଜାରକେ ପହଞ୍ଚି ଗଲୁ। ତ ବଜାରକେ ଆସ୍ଲା ପରେ କିନି ଇନ ପହଲା ତ ମୁଇଁ ଖୁଜ୍ମି ଇମନକେ, କାଏଁଥିର୍ ଲାଗି କି ମତେ ପହଲା ଜିନିଷଟା ଦରକାର ଥିସି ପଏସା। ଆର୍ ପଏସା ନାଇଁ ଥିଲେ ମୁଇଁ ଲୋକକେ ଖୁଜେଁ ବି ନାଇଁ, ସତ୍ କହେଲେ ହେବା। ତ ଚାଲ ଫେର୍ ପହଲା ଇମନକର୍ ନିକେ ଯିମା, ଆରୁ ବଜାରେ କାଣା କାଣା ଜିନିଷ୍ ଦେଖବାର୍ ଲାଗି ମିଲୁଛେ ମୁଇଁ ବତଉଛେଁ। ପହଲା କିନି ଯେନ୍ତା ଆମେ ଯାଇଛୁଁ କିନି, ମତେ ଗୁଟେ ଅଦ୍ଭୁତ ପ୍ରକାରର ଗୁଟେ କନ୍ଦା ଦିସ୍ଲା। ଏକ୍ଚୁଆଲି ମୁଇଁ ସେଟା ନାଇଁ ଜାନେ, ସେଟା କି ସିମେଲ୍ କନ୍ଦା ବୋଲିକରି କହୁଥିଲେ। ଖାଏଲା ପରେ କିନି ସେମ୍ ହେଇ କନ୍ଦା, ଲାଲ୍ କନ୍ଦା ବାଗି ହିଁ ଲାଗୁଥିଲା। ଲେକିନ୍ ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଲି ଆରୁ ମୁଇଁ ଜାନି ନାଇଁ ଥିଲି ଯେ ଇଟା ଫେର୍ କେନ୍ ପ୍ରକାର କନ୍ଦା ଆର୍ କେନ୍ତା ଲାଗ୍ସି। କାଣା ଆପଣମାନେ ଜାନିଛନ୍ କେଁ? ମୁଇଁ ଫେର୍ ପଚରାନି ଯେ ଇଟା କେନ୍ତା ଲାଗ୍ସି ଆର୍ କେନ୍ତା ଖାଏସନ୍ ବୋଲିକରି। ତ ଇଟା କେ କହେଲେ ଯେ କିନି ସେମ୍ ହିଁ ଲାଗ୍ସି ଆର୍ ସେମ୍ ହିଁ ଖାଏସନ୍ ବୋଲିକରି। ଆର୍ ଇଥର କିନି ଯାହିଁ ଦେଖବ ଖାଲି ମୂଲା, ମୂଲା ହିଁ ମୂଲା ଖାଲି। ତ ଇଟା ମୂଲା ପେଣି କିନି 20 ଟଙ୍କା, କେନ୍ ଖାଏବା କହ ତ? 20 ଟଙ୍କା ଦେଇକରି ଆମେ ଖାଏସୁଁ ତ ଆର୍ କିଏ ଖାଏସି କହ? ତ ଇନ କିନି ବାଇଗନ୍ କେଜି ଥିଲା 40 ଟଙ୍କା, କେନ୍ କେନ୍ ଜାଗା ତ 60 ଟଙ୍କା ବି ଥିଲା। ତ ପହଲା ମୁଇଁ କିନି ଠକାତେଲ୍ ଯାଉଥିନି ଉଇଲ୍ ଡାଲ୍, ମତେ କିନି ଉଇଲ୍ ଡାଲ୍ ଦରକାର ଥିଲା। ଆରୁ ମୂଲା ଭାଜି ଖାଇ ଖାଇ ଉବଝର ହେଇ ସାରନୁ ନା, ବସ୍ ଖାଲି ହେଟା ଦରକାର ଥିଲା, ଲେକିନ୍ ମିଲୁ ନାଇଁ ଥିଲା। ତ ଇନକେ ପହେଲା ଆସ୍ନୁ ଆରୁ ନନୀ କିନି ଭେଜା ଅଧା କେଜି ନେବାର୍ ଥିଲା, ତ ପହେଲା ଆମେ ଭେଜା ଅଧା କେଜି ମାଗିଥିନୁ। ଅଧା କେଜି ବେଲେ ଟିକେ ଅଧିକା ଥିଲା, ଏଜ୍ କିନି 50 ଟଙ୍କା କେଜି ଥିଲା। ଆପଣମାନଙ୍କର ସାଇଡ୍ କେତେ ଟଙ୍କା କେଜି ଯେ ବତାବେ। ଆରୁ ଇନ ପୁରା ଧନିଆ ପତର୍, ବରବଟି, ଅଦା, ମାନେ ଦୁନିଆ ଯାକର୍ ଜିନିଷ୍ କିନି ପୁରା ପେସରେ ଦେଇଛନ୍ ଯେତେ ଏରିଆରୁ ଯେ କାଣା କହେବ ଆରୁ। ତ ଆମ୍କେ କିନି ଦେଖବାର୍ ଅଛି ଆର୍ କେନ୍ ଜାଗା ଦେଖବାର୍ ଅଛି, ଚାଲ ମୁଇଁ ଦେଖଉଛେଁ। ବଜାର୍ ଆସିଛୁଁ, ବିହା ସିଜନ୍ ଆସ୍ଲାନ, ସମ୍ବଲପୁରୀ ଶାଢ଼ୀ କେତେଟା ଦେଖାମି ଆପଣମାନଙ୍କୁ। ଯଦି ଭଲ୍ ଲାଗ୍ବା କମେଣ୍ଟ କରି କରି ଜରୁର୍ ସେ ଜଣାବେ। ତ ଚାଲ ଯିମା ସମ୍ବଲପୁରୀ ଦୁକାନ ବାଟ୍କେ। ଆରୁ ଇଟା କିନି ମୁଇଁ ଫାର୍ଷ୍ଟ ଟାଇମ୍ କିନି ବଜାରେ ସମ୍ବଲପୁରୀ ଶାଢ଼ୀ ଦେଖବାର୍ ଲାଗି ଯାଉଛେଁ। ଆର୍ ମୁଇଁ କେବେ ଦେଖବାର୍ ନାଇଁ ବଜାରେ କେନ୍ତା ମିଲ୍ସି, କାଣା ରେଟ୍, କେନ୍ତା ଡାକସନ୍। ମୁଇଁ ଖାଲି କିନି ଏତ୍କି ଜାନ୍ସି ଯେ ଗୁଟେ ଜିନିଷ୍ ଯଦି ତମକେ 5000 ବୋଲୁଛନ୍, ତମେ ତାର୍ ତିନ୍ ଭାଗ୍ କାଟିକରି ଭାଗେ କହେବ, ଯେନ୍ତା କି 2000। ତ ମୁଇଁ ହେ ପ୍ରକାର ମଣିଷଟେ ଆର୍ ପଟାରଟା କରବାରେ ପୁରା ମାନେ ନାଇଁ କହନା, ଘାଏ ଘାଏ ତ ଲାଗ୍ସି ଯେ କିନି ମାନେ ପୁରା ଲୋ ପ୍ରାଇସ୍, ଚାଲ ଆର୍ 50-100 ଅଧିକା ଦେଇଦେମି, ଆଇନୁ ଅଧିକା ନାଇଁ ଦେଇପାରେ, ଲାଷ୍ଟକେ ହେନ୍ତା ପଟି ବି ଯାଏସି। ତ ଚାଲ ଫିର୍ ଦେଖମା। ଆର୍ ମୁଇଁ କିନି ଆରୁ ତାର୍ ରେଟ୍ ମାନେ ସବୁଥିର୍ କିନି ଗୁଟେ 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 କରି ତ ନାଇଁ ଜାନେ, ଲେକିନ୍ ପୁରା 6000, 8000, ମାନେ 12,000 ପୁରା ଏନ୍ତା ଜିନିଷ୍। 12,000ର ଜିନିଷ୍କେ ତମେ କେତେ ଥି ମାଗ୍ବ କହ? ମୁଇଁ ହେଲେ ମାଗ୍ମି 4000 ଥି, ସତ୍ କହେଲେ ହେବା। ତ ଇନ ଲଉ କିନି କେତିନି କେତେ ବଡ଼୍ ବଡ଼୍ ଲଉ ଥିଲା, ମୋର୍ ପସନ୍ଦର କିନି ତୁନ୍ ଶାଗ୍ ଗୁଟେ ବି ନାଇଁ ଆସିଥିଲା। ମତେ ହେତି ଦୁଃଖ୍ ଲାଗୁଥିଲା। ତ ଇନ କିନି ଗୁଡ଼୍ ପଚରାନୁ, ତ ଗୁଡ଼୍ କେଜି ଥିଲା କିନି 120। ମୁଇଁ କହିଲି, 100 ଟଙ୍କା ଥି ମିଲବା କି ନାଇଁ? ତ ସେ କହିଲେ, ନାଇଁ, 100 ଟଙ୍କାରେ ମିଲିବ ନାହିଁ, ତ ଚାଲ ରାସ୍ତା ନାପ, ଆର୍ ମୁଇଁ ଆର୍ ନାଇଁ ଘିନେନା ବୋଲିକରି। ତ ହେନ୍ତା କିଛି ଥିଲା। ଆରୁ ଚାଲ ଫିର୍ ଦେଖତିଲ୍ ଯିମା। ସବୁ ଲୋକ୍ ଆମେ ପୁରା ଇଟା ଦୁକାନ ଭର୍ କିନ୍ଦ୍ରି ଦଉଛୁଁ, ବଜାର୍ ଭର୍ ପୁରା ହର୍ ଏକ୍ ଦୁକାନକେ ଘାଏ ଘାଏ ପୁରା ଠକେଇ କରି ପଲେଇ ଯାଉଛୁଁ। ତ ଇନ ତ ଠକାଲୁଁ ଶୁକୁଆ ମାଛ୍, ଶାଗ୍ ତୁନ୍, ତ ଇଆଡ଼େ ତ ଆମର୍ କିଛି ଥି ଛିଡ଼ଲା ନାଇଁ। ଚାଲ ଯିମା ଏବେକା ସିଆଡ଼କେ, ଯେନକି କପଡ଼ା ମାର୍କେଟ ଅଛେ, ସେନକେ ଯାଇକରି କାହାର୍ କାଣା କେନ୍ଟା ଶାଢ଼ୀ କେନ୍ତା ରେଟ୍ ଅଛେ ଦେଖମା। ଇନେ ଆସିକରି ପହଞ୍ଚି ଗଲୁଁ। ଯେନ୍ତା ଆଇଛୁଁ ନି, ଶାଲ୍ ଗୁଟେ ମୋର୍ ନଜରରେ ଆସ୍ଲା। ବହୁତ ସୁନ୍ଦର ଡିଜାଇନ ଥିଲା। 300 ଟଙ୍କା ଡାକିଥିଲେ, ନାହେଲେ ବି 180 କି 200 ଟଙ୍କା ତକ୍କେ ଦେଇ ଦେଇଥିତେ। ଲେକିନ୍ ଆମକେ ଦେଖବାର୍ ଥିଲା ଶାଢ଼ୀ, ତ ଇନ କିନି ମୁଇଁ ଶାଢ଼ୀ ଗୁଟେ ଦେଖି ମଗାଲି। ଯଦି ସମ୍ବଲପୁରୀ ଶାଢ଼ୀ ଅଛେ ଗୁଟେ ଅଧେ ଦେଖା ହତେ ବୋଲିକରି, ତ ରଖା ତ ହେଇଥିଲା ବହୁତ ସାରା। ତ ଇନ କିନି ଫେନ୍ସି କଟନ୍ ଦେଖ କେତେ ସୁନ୍ଦର ପୁରା। ଆଘ କିନି କଟନ୍ ଶାଢ଼ୀ ବସ୍ ଖାଲି କଟନ୍ ଶାଢ଼ୀ ହେଇକରି ଥିଲା, ଏବେ କିନି ସେ କଟନ୍ ଶାଢ଼ୀଟା କିନି ଫେନ୍ସି ହେଇଗଲାନ, ଜାନିଛ। କେନ୍ତି କିନି ଜରିର କାମ୍ ହେଇଥିସି, ତ କେନ୍ତି କିନି ଏନ୍ତା ୱାର୍କ ହେଇଥିସି, କାଣା କାଣା ହେନ୍ତା ଥିସି ବୋ ଅଲଗା ଅଲଗା ପ୍ରକାରର। ତ ଇନ ଆମେ ଦେଖୁଥିଲୁ। ତ ଇଟା ଗୁଟେ କିନି ଯେନ୍ ନାଇଁ କେଁ, ସେ ଯେନ୍ ଉପରେ ସେ ଯେନ୍ ନାଇଁ କେଁ ଛାପା ଶାଢ଼ୀ ବାଗି ନାଇଁ କେଁ ହେନ୍ତା। ତ ଇଟା ହେନ୍ତା ଛାପା ଶାଢ଼ୀ ଟାଇପ୍‌ର ହେଇଥିଲା। ତ ମୁଇଁ କିନି ଇଟା ପଚରାଲି ଯେ ଇଟା ଯିବା କି ନାଇଁ ଯାଏ ରଙ୍ଗ ବୋଲି। ତ କହେଲେ ଯେ ନାଇଁ, ଇଟା ରଙ୍ଗ ନାଇଁ ଯାଏ ବୋଲିକରି। ତ ଆମେ ଏନ୍ତା କରି କେତେଟା ଦେଖିଥିଲୁ, ବସ୍ ଦେଖିଥିଲୁ ବୋ, ପଇସା ନାଇଁ ନା ତ ଘିନମୁ କେନ୍ ଆଡ଼ୁ, ଆମେ ହେଇ ପ୍ରକାର ଲୋକ୍ ଏ। ଦେଖବାର୍ ଥି କେନ ପଇସା ଲାଗ୍ସି କିନି, ତ ହେଥିର୍ ଲାଗି କିନି ଦେଖୁଁ, ତାପରେ ଦେଖି ସାରିଲା ପରେ ହଁ, ଠିକ୍ ଅଛେ, ଇଟା ଟିକେ ଖାସ୍ ନାଇଁ ଲାଗ୍ବା ହେନ୍ତା ଟାଇପ୍‌ର। ତ ଏଇ ଯେନ୍ ଶାଢ଼ୀ ନାଇଁ କେଁ ହେଟା ପଚରାଲି, ତ ହେଟା କିନି କହେଲେ ଯେ ନାଇଁ ହେଲେ ବି 5000 କି 4.5 ଏନ୍ତା ଗୁଟେ କହେଲେ। ତ ବୁଆ ଗୋ, ସମ୍ବଲପୁରୀ ଶାଢ଼ୀର ଇ ରେଟ୍ ରେ ବୋଇନି ମୁଇଁ। ତାପରେ ଇଟା କିନି ଡାକିଥିଲେ, ମାନେ ସେମ୍ ଟୁ ସେମ୍ ଟା ମୋର୍ ପାଖେ ଗୁଟେ ନାଇଁ ଅଛେ, ତ ଇଟା ଡାକିଥିଲେ, ହାଁ, 3000, ତାପରେ 2200, ତାପରେ 2000 ଦେଇନେବ ଏନ୍ତା ବୋଲିଥିଲେ। ତ ମୁଇଁ କିନି ମତେ ଦରକାର ନାଇଁ ଥିଲା, ମୁଇଁ କିନ ବିହାଘର୍ ଯିବାର ଅଛେ ନି କେଁ। ତାପରେ ଇ ଭିତରୁ ଦେଖ ତ ଶାଢ଼ୀ ଗୁଟେ ବୋଲିକରି, ତ ଇଟା କିନି ଶାଢ଼ୀ ମାନେ ଦେଖାତେଲ୍ ଯାଉଥିଲେ। ଗୁଟେ ଗୁଟେ ସୁନ୍ଦର ଲାଗୁଥିଲା ବୋ, ସବୁ ଶାଢ଼ୀ ସୁନ୍ଦର ଲାଗୁଥିଲା। ବସ୍ ଖାଲି ବଜାରକେ ଯଦି ଯାଉଛ, ପଟେଇ କରି ଘିନବାର୍ ଶିଖି କରି ଯିବ, ନାହେଲେ କେନ୍ ଜାନୁ ଗୁନିଆ ଗୁଟକେ ନେଇ କରି ଯିବ, ଯେନ୍କି ତମର ମାନେ ପଇସାର ଭଲ୍ ଉପଯୋଗ, ଭଲ୍ ଖର୍ଚ୍ଚା ବାର୍ଚ୍ଚାରେ ଭଲ୍ ଜିନିଷଟେ ମିଲେ ଦବା, ମାନେ ଘିନି ପାରବ ବୋ, ଆରୁ ନାହେଲେ ନାଇଁ। ଦୁକାନର ବାଗି ତ ନାଇଁ, ବଜାରରେ ବାକି ଟିକେ କମ୍ ଦାମରେ ମିଲସି। ଆର୍ ବାକି କପଡ଼ାର ଗୁଟେ ବି ଫରକ୍ ଥିସି। ତମେ ଯଦି କପଡ଼ା ଚିହ୍ନି ଜାନିଛ, କେନ୍ କପଡ଼ା କେନ୍ତା ଆଏସି, ତ ସେ ହିସାବରେ ତମକେ ପଇସା ଠିକ୍ ହିସାବରେ ଲାଗ୍ବା। ତ ନେଇ ଯ ଗୋ, ନେଇ ଯ, ବଇନି ଟାଇମ୍ ଏ ବୋଲିକରି କହୁଥିଲା କି ଆମକେ ଏନ୍ତାର ଦରକାର ନାଇଁ ଗୋ, ଆମେ ଆସୁଛୁଁ, ଫେର୍ ଥରେ ଆସ୍ମୁ ବୋଇଲି। ସାଇଡ୍‌ରେ କିନି ଶାଢ଼ୀ ବସା ହେଇଥିଲା, ତ ଆର୍ ଗୁଟେ ସାଇଡ୍‌ରେ ଫେନ୍ସି ସାମାନ ବସା ହେଇଥିଲା। ତ ମତେ କିନି ନେବାର୍ ଥିଲା ଫେନ୍ସି ସାମାନ ଭିତରେ କିଛିଟା ଜିନିଷ୍, ତ ମୁଇଁ ଇନ କିନି ବଛା ବୁଛି କରୁଥିଲି। କାଣା ନେବାର୍ ଥିଲା, ଘରକେ ଗଲା ପରେ ନାଇଁ ଦେଖାମି କେଁ? ତ ଆଗରୁ ଆଗରୁ କେନ୍ତା କହିଦେମି, ନାହେଲେ ଭିଡିଓକେ ଲାଷ୍ଟ ପତେ ନାଇଁ ଦେଖିକରି ଛାଡ଼ିକରି ପଲେଇ ଯିବେ। ସେ କଥାରେ ଗୁଟେ ଲାଇକ୍ ବି କରିଦେବେ। ସୋର୍ କରିଛ ବେଲକେ କରିଦିଅ ବୋ, ହେଥିର୍ ଲାଗି କହୁଛେଁ। କାଣା ମାଙ୍ଗି ଖାଇଟା ବଏଲ କେଁ? ଗୁଟେ ଜିନିଷ୍ ଦେଖାମି, ବହୁତ ଟ୍ରେଣ୍ଡିଂ, ବହୁତ ଟ୍ରେଣ୍ଡିଂ ଥିଲା। ଆର୍ ଇ ପ୍ରକାର କ୍ଲଚର୍ କିନି ଲୋକ୍ ଅନଲାଇନରେ ଖୁଜି ଖୁଜି କରି ବୁଲୁଥିଲେ। ଇଟା କେତେ ଟଙ୍କା ପଡ଼ିଥିବା କହ ତ, କିଏ କିଏ ଜାନସ କାଏଁ? 50 ଟଙ୍କା। ଜାନୁଛ, ହେଇ ଯେନ୍ କ୍ଲଚର୍ ପ୍ରଜାପତି ବାଲା ଯେନ୍ କାଏଁ, 50 ଟଙ୍କା। ଅନଲାଇନ୍ କେତେ ପଡ଼ସି ଯେ ଘାଏ କମେଣ୍ଟ କରି କରି ବତାବ। ମୁଇଁ ତ ସର୍ଚ୍ଚ ନାଇଁ କରବାର୍, ଆପଣମାନକୁ ପଚରୁଛେଁ ହେଥିଲାଗି। ଅଂଶିକା ଲାଗି ନେବାର୍ ଥିଲା ଚୁଡ଼ି, ଶାଢ଼ୀ, ସବୁ ଦୁକାନ ଖୁଜି ପକାଲି, ଲେକିନ୍ ମତେ ମିଲୁ ନାଇଁ ଥିଲା। ତାର୍ ସାଇଜର ମିଲବା ବେଲେ କିନି କଲର୍ ଭଲ୍ ନାଇଁ ଲାଗୁଥିଲା, କଲର୍ ଭଲ୍ ଯଦି ଲାଗୁଥିବା ତାର୍ ସାଇଜର ହିଁ ନାଇଁ ମିଲୁଥିଲା। ହେନ୍ତା କିଛି ଦ୍ୱନ୍ଦ୍ୱ ଭିତରେ କିନି ମୁଇଁ ପଡ଼ି ଯାଇଥିଲି। ଲାଷ୍ଟ ଦୁକାନକେ, ଇ ଦୁକାନ ଛଡ଼ା ଯଦି ନାଇଁ ମିଲବା ବେଲେ ନାଇଁ ନିଦିଆଁ ବୋଲୁଥିନି। ଲାଷ୍ଟକେ କିନି ସେଟା ବି ମିଲି ଯାଇଥିଲା। ବହୁତ ସୁନ୍ଦର ଚୁଡ଼ିଟେ, ଘରକେ ଗଲେ ମୁଇଁ ଜରୁର ଦେଖାମି। ତ ଇନ କିନି ଆମର୍ ବେଙ୍ଗଟି କହୁଥିଲେ, ଇ ଯେନ୍ କାନଟା ମାନଙ୍କର ଭିତରୁ ଗୁଟେ ନେଇଯା ବୋଲି, ତ କାନଟା ଥେଇଦିଅ, ନାଇଁ ନବେନି। ତାରପରେ କିନି ଇନ ଦୁକାନକେ ଆସିଥିନୁ, ଜିରା ଧନିଆ ତାପରେ ଦେଖିଥିଲୁ ବସ୍ ଖାଲି। ଇନ ଆସିକି ନଡ଼ିଆଟେ ପଚରାନୁ, 40 ଟଙ୍କା ବେଲାକେ, ଘରକେ ଗଲେ ଘିନମା, ଘରେ ବି ହେଇ ରେଟ୍, ଇନୁ ବୁହି କାଏଁ ଯେ ନେମା ବେନି। ତାପରେ ଇନ ସବୁ ଶାଢ଼ୀ ଦୁକାନ, ଫେର୍ ଆର୍ ଗୁଟେ ଦୁକାନକେ ଗନୁ, ତ ଇନ କିନି ବହୁତ ସାରା ଶାଢ଼ୀ ଥିଲା, ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ଥିଲା, ବହୁତ ସୁନ୍ଦର ଲାଗୁ ବି ଥିଲା। ତ ଇଟା ଟିକେ ଶସ୍ତା ଶାଢ଼ୀ ଥିଲା, ତ ମୁଇଁ ଇଟା ତ ଟୁଆଲ୍ ବାଗି ଦିଶୁଛେ, ନା ଦେଖାଅ, ସୁନ୍ଦରଟା ଗୁଟେ ଦେଖାଅ ବୋଲିକରି କହେଲି। ତାପରେ ସୁନ୍ଦରଟା ଗୁଟେ ଯେତେବେଲେ ଦେଖାଲେ କିନି, ମନ୍ ତ ଆସ୍ଲା ସେତି, ବାକି ତାର୍ ଦାମ୍ ଶୁନିକରି କିନି ମୋର୍ ତ ନାଇଁ କହରେ ବୁଆ, ଯେନ୍ତା ଲାଗିଗଲା ଯେ। ଏଇ ମନକର୍ ଦାମ୍ କିନି ଛି ହିଁ ନାଇଁ ପାର ଜିନିଷ କିନି, ପୁରା ସମ୍ବଲପୁରୀ ଶାଢ଼ୀ ବେଲେ କିନି ଏନ୍ତା ଗୁଟେ ଫିଲ୍ ଆଏସି ଯେ କିନି 4-5 ହଜାରରୁ, ମାନେ 8 ହଜାରରୁ ତଲକେ ତ ଭଲଟା ମିଲେ ନାଇଁ। ଆର୍ ବସ୍ ନର୍ମାଲ୍ ଶାଢ଼ୀ ଯଦି ତମକେ ଦେଖୁଛ ବେଲେ କିନି 4000, 35ର କମ୍କେ ତମକେ ମିଲେ ହିଁ ନାଇଁ। ତ କାଁ କରବ ଆର୍ କହ, ନାଇଁ ତ ପଟଲା ତ ଛାଡ଼, ଥେଇ ଦିଅ ବେନୁ ଆରୁ। କଟନ୍ ଶାଢ଼ୀ କିନି, ତାର୍ ଡିଜାଇନ୍ ତ ବୁଆ ଗୋ ପ ନାଇଁ ରେ ବୁଆ, ଖୁଜି ଖୁଜି କରି ପ ନାଇଁ ଜାନିଛ। ଏଇଟା କେତେ ସୁନ୍ଦର ସୁନ୍ଦର ଲାଗୁଥିଲା ପୁରା, ଦେଖ ପୁରା ଏକ ସେ ଏକ ଦିଶୁଥିଲା। ଖାଲି ପିନ୍ଧବାର୍ ଥିସି ଜାନିଛ, ବାକି କିନି ଏତେ ସୁନ୍ଦର ସୁନ୍ଦର ଲାଗୁଥିଲା ଯେ କାଣା କହେବ। ଇନ କିନି ଗୁଟେ ଜିନିଷଟା ମୁଇଁ ପାସରି ଥିଲି ଜାନିଛ କିନି, ଘରୁ ପଇସା ଆନବାର୍, ବସ୍ ହେଇଟା କଥା ଏ, ଆର୍ ତାର୍ ଛଡ଼ା କିଛି ନାଇଁ ସେ। କେନ୍ ଶାଢ଼ୀ ଭଲ୍ ଲାଗଲା କହ ତ ଖାଏ, କମେଣ୍ଟ କରିଦେବ ହେଁ। ତ ଇଟା କିନି ପନତ୍ ମାନେ ଯେନ୍ତି କିନି ବ୍ଲାଉଜ୍ ପିସ୍ ଥିବା ସେଟାର ଗୁଟେ ଅଲଗା ରେଟ୍, ଆର୍ ଯେନ୍ତି ବ୍ଲାଉଜ୍ ପିସ୍ ନାଇଁ ଥିବା ସେଟାର ଗୁଟେ ଅଲଗା ରେଟ୍। ଶାଢ଼ୀ ବି ଦେଖନୁ ସେମ୍ ଶାଢ଼ୀ ପରି ସେଟା ବି। କେ ଜାନେ ବୁଆ କେନ୍ତା ଯେ। ତାପରେ ଇନ କିନି ଆସ୍ନୁ ଆମେ, ବାଇଗନ୍ ଅଧା ଅଧା କେଜି ଘିନିଥିଲୁ, ତାର୍ ସାଙ୍ଗେ କିନି ମୂଲା ପେଣେ ଲେଖା ଘିନ୍ମା, ଆରୁ ଖାଇବାର୍ ଲାଗି ମୂଲା ଭଲ୍ ଲାଗ୍ସି ହେଥିର୍ ଲାଗି। ତ ଆଏଜ୍ କିନି ଗୁଟେ ଜିନିଷ୍ ଟେ ମୁଇଁ ଦେଖିନି, ବଜାରରେ କିନି ଜଣେ ଭିଡିଓ ବନେଇ ବନେଇ ବୁଲୁଥିଲେ, ମାନେ ଏତେ ପ୍ରାଉଡଲି ବନଉଥିଲେ। ମୁଇଁ କିନି ଭିଡିଓ ବନାବାର୍ 4 ବର୍ଷ କି 5 ବର୍ଷ ହେଲା, ମାନେ ମୋର୍ ଭିତରେ ସେ ହିମ୍ମତଟା ଆସି ନାଇଁ ପାରବାର୍ ତାଲେ ଆଏଜ୍ ତକ୍। ମାନେ ମୁଇଁ ନର୍ମାଲି ଯେନ୍ତା ଭିଡିଓ ବନାସି ହେନ୍ତା ବନାସି, ଲେକିନ୍ ସେ ପୁରା ବଜାରରେ ନେକେ, ତାପରେ ଆମକେ ବି ଭିଡିଓ ଟିକେ କରବ ଗୋ ବୋଲି ଆମେ କହେମା ବୋଲିକରି ଉସତ୍ ହେଇଯାଉଥିନୁ। ତାପରେ ସେ ଲୋକ୍ କିନି ପଲେଇଗଲେ, ଆମେ ଦେଖା ହେଇ ନାଇଁ ପାଇଲୁ, କାଁ କରବ କହ। ତ ଇନ କିନି ଗୁଟେ ଜାଗାଥି ମୂଲା ଥିଲାଟା ଘିନଲି, ଆର୍ ଗୁଟେ ଜାଗାଥି କିନି ମୂଲା ନାଇଁ ଥିଲାଟା ଘିନଲି, ଯେନ୍ଟା କି ରାନ୍ଧମି ଘରକେ ଗଲେ ବୋ ହେଥିର୍ ଲାଗି। ତ ଇନ କିନି ଫୁଲ୍ ଗରିଆଟେ ନେମା ବୋଲିକରି ପଚରାନୁ, ତ ତାର୍ ସାଇଜ୍ ହିସାବରେ କିନି ରେଟ୍ ବହୁତ କହୁଥିଲେ, ହେଥିର୍ ଲାଗି ଆମେ ଥେଇ ଦିଅ ବୋଲିକରି କହେଲୁ। ଆର୍ ବଜାରରେ କିନି ଗୁଟେ ହି ଜାଗାରେ ଫୁଲ୍ ଗରିଆ ଥିଲା, ଆର୍ ଗୁଟେ ଦୁଇଟା ଦୁକାନରେ କିନି ନାଇଁ ବି ଦିଶୁଥିଲା। ତ ଥେଇ ଦିଅ ବେନୁ। ତାପରେ କିନି ଇନକେ ପଲେଇ ଆସ୍ନୁ ଆମେ ଦାଏଲ୍ ନେବାର୍ ଲାଗି। ଆଏଜ୍ କିନି ଗୁଟେ ମଜା ଜିନିଷଟେ ହେଇଗଲା ମୋର୍ ସାଙ୍ଗେ। ମାନେ ଦେଖ, ମୁଇଁ ଗୁଟେ କିନି ପଟାରଟା କରବାର୍ ଲୋକ୍, ଆରୁ ମୁଇଁ ହର୍ ଏକ୍ ଜିନିଷ୍ରେ କିନି ଭାଉ ତୋଲ୍ କରସି ଆଖା, ହେଁ, ମାନେ ପୁରା ଟିପିକାଲ୍ କନିଆଟେ ମୁଇଁ, ଜାନିଛ କିନି। ତ କାଣା ହେଇଛେ ଯେ 1.5 କେଜି 100, 1.5 କେଜି 100, 1.5 କେଜି 100 ଦାଏଲ୍ ମଟର୍ ଚନା। ତ ମୁଇଁ କହେଲି, ହଁ, ତମେ ତ ବଡ଼ା ଏତେ ରେଟ୍ କରୁଛ ଗୋ, 90 ଟଙ୍କା ହେଇଛେ ଆରୁ ବୋଇନି। ତ ସେ କହେଲେ ଯେ ହଁ, 1.5 କେଜିକେ 90 ଟଙ୍କା ଦେଇଦେବ। ତ ମୋର୍ ମନରେ ଶାନ୍ତି ନାଇଁ ଯେ କେନ୍ତା କର୍ ହଁ କହିଦେଲି, କେନ୍ତା କର୍ ହଁ କହିଦେଲି। ପୁରା ମୋର୍ ଗୁଟେ ହେଇଟା ଜାନିଛ କିନି, ଲେକିନ୍ ବହୁତ ଭଲ୍ ହି ଓଜନରେ ଦେଇଥିଲେ, ଆର୍ ବହୁତ ଭଲ୍ ମାନେ ଦେଇଥିଲେ ବୋ, ଭଲ୍ ହିସାବରେ ଦେଇଥିଲେ। ତମେ ଧଇଛ ଯେ ନି ହେଲା କେଁ? ବୁଆ ଗୋ, ନାଇଁ କହନା ରେ। ଆଜ୍ ପୁରା 12 ବାଜିଗଲା, ଠିକ୍ 12 ବଜେ ଆମେ ଯାଇକରି ନଏଦ୍କେ ପହଞ୍ଚିମୁ। ଆମର୍ କିନି ଦୁଇ ଜଣ ଇଟା ଗୁଟେ ମୁନା ଧରିଛୁ, ହେଁ, ତାପରେ ଏଇ ଦୁଇ ଜଣକେ ଫେର୍ ଧରେଇ ଦେଇଛୁ, ମାନେ ମୂଲା ଡାଲ୍ ପେଣେ ପେଣେ। ବୁଆ ହାଲତ ବେଣ୍ଡ ରେ ବୁଆ, ଇଟା ଗୁଟେ ଲୋକ୍ ହେଲେ ମୁଇଁ ତ ମରି ଯେତି, ସତ୍ କହେଲେ ହେବା। କାଁ କାଁଟା ନଉଛେଁ ଯେ ଚାଲ, ଫେର୍ ଘରକେ ଗଲେ ଦେଖାମି। ଡାଲ୍ କେନ ମୋଟି ଅଛି, ତମର ତ ଖାଲି ମୂଲା ଡାଲ୍ ମାନେ ଭଲ। ଗୁଟେ ଲୋକେ କନ୍ଦା ଆର୍ ଗୁଟେ ଲୋକେ ଡାଲ୍ ଧରିଥିତେ। କି ସୁନ୍ଦର। ବୁଆ, ଲୋକ୍ ଗୁଟେ ପାଇନୁ ବୋଲିକରି ମୁନା ଲଦି ଦେନୁ। ମା କସମ, ଏନ୍ତା ଓଜନ ନର୍ଦି ନର୍ଦି ଯାଉଛି ମିଛନ୍, ଫେର୍ ବି ହେଇଗଲା ନା କିନି। ରାତି ଲାଗେ। ପାର୍ କରବାରେ କିନି ଢୋଲ୍ ବାଜିଗଲା। ଆରୁ ଏବେ ଆମେ ଚାଲଲୁ ଘର। ଯାହାକେ ଦେଖିଲେ ତାହାକେ ମନ। ଆମେ ନାଇଁ କରୁ, ନାଇଁ କରୁ, ନାଇଁ କରୁ, ନାଇଁ କରୁ, କରୁ। ବା, ହେନ୍ତା ଲାଗଲା ନା ଯେ ନାଇଁ କହ ରେ ମା, ଆଏଜ୍। କାଁ ହଉଛ ହୋ? ମେହେଜି। ମୁଇଁ ଆସବାଟା ବୃଥା ହେଇଗଲା।